ଛୁଆ ମାନେ ସ୍କୁଲ ଭିତରେ ବସବାର ଜାଗାରେ ସ୍କୁଲର ବାହାରେ ଦେଖି ପାରୁଥିବେ, ସବୁ ଛୁଆ ମାନେ ବସିଛନ୍। ତତ୍ ସହିତ ପୋଲିସ ଆଜ୍ଞା ମାନେ ବି ଆସିଛନ୍, ଆଉ ବିଇଓ ଆଜ୍ଞା ବି ଇ ଜାଗାକେ ଉପସ୍ଥିତ ହେଇ ଆସିଛନ୍। ସେ ଛୁଆ ବଲା ନେଇ ଗୋ, ସେ ମୋର୍ ସଙ୍ଗର୍ ଲୋକ୍ ତ ଆନ୍ଧ୍ରାକେ ଇଟ୍ ପିଟି ଯାଇଛେ ନେଇ ଏ ବେଲେ। ହେନ୍ତି ବେଲାକେ ପଛେ ନେ ସେ ଲୋକ୍ ପଲେଇ ଗଲାକେ, ହେଡମାଷ୍ଟର ସେ ଦିଦି ଗୁଟେ ପିଟଲା ଗୁଟେ ଚାପଡ଼। ତୁଇ କାହିଁ କହିଦେଲୁ ହେନ୍ତି ବୋଲି କରି ବେଲେ। ଆର୍ ହେଡମାଷ୍ଟର ବେଲେ, ଏଇ, ତୁଇ କହିଦେଲୁ, ମୁଇଁ କେତେ ଟଙ୍କା ମାରୁଥିନି ବି ନାଇଁ ମାନଲୁ କହିଦେଲୁ, ତୁଇ ମୋକେ ଟଙ୍କା 600 ଆନି ଦିବୁ, ଆର୍ ସେ ପେଣ୍ଟ ସାର୍ଟ ତୁଇ ନିବୁ, ଆର୍ କାଲକେ ଠାରୁ ପଢି ନାଇଁ ଆଇବୁ ବେଲେ କହେଲେ ହେଡମାଷ୍ଟର। ହଁ, ସେ ଛୁଆକେ। କେନ୍ ଛୁଆକେ? ସେ ଛୁଆ ମୋର୍ କାନ୍ଦି କାନ୍ଦି ଭାଗଲା, ମୋର୍ ଭାଞ୍ଜି ଲାଗ୍ସି ନା ଏଇଛି। ଇହାଦେ କହୁଛନ୍ କି ଖାନା ଠିକ୍ ହିସାବେ ଦିଆ ନାଇଁ ଯିବା, ପାଠ ଠିକ୍ ହିସାବେ ପଢା ନାଇଁ ଯିବା। ସ୍କୁଲ ହେଡମାଷ୍ଟର କେ ନେଇକରି ଗୁଟେ ଅଭିଯୋଗ କରୁଛନ୍ ଯେ ସେ ଛୁଆର ଡ୍ରେସ କେ ଫିରେଇ ଦେବା। ଜୁହାର, ବର୍ତ୍ତମାନ ଆମେ ଅଛୁ ବଲାଙ୍ଗୀର ଜିଲ୍ଲା ମୁରିବାହାଲ ଅନ୍ତର୍ଗତ, ଆପଣ ଦେଖିପାରୁଥିବେ ସରକାରୀ ପ୍ରକଳ୍ପ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଫଟାମୁଣ୍ଡାରେ। ଆଉ ଇ ଜାଗାରେ ଛୁଆ ମାନେ ସ୍କୁଲ ଭିତରେ ବସବାର ଜାଗାରେ ସ୍କୁଲର ବାହାରେ ଦେଖିପାରୁଥିବେ, ସବୁ ଛୁଆ ମାନେ ବସିଛନ୍। ତତ୍ ସହିତ ପୋଲିସ ଆଜ୍ଞା ମାନେ ବି ଆସିଛନ୍, ଆଉ ବିଇଓ ଆଜ୍ଞା ବି ଇ ଜାଗାକେ ଉପସ୍ଥିତ ହେଇ ଆସିଛନ୍। କାଣା ରହେଲା ଯେନ୍ତି ଲାଗି ବୋଲିକରି ଛୁଆ ମାନେ ଇ ଜାଗାରେ ବାହାରେ ବସଲେ, ଆଉ ଇହାଦେ ଗୁଟେ ଆଲୋଚନା କରାଯାଉଛି କାଣା, ଅଧିକା ଆଲୋଚନା କର୍ମା ଆଜ୍ଞା ମାନଙ୍କର ସାଙ୍ଗେ ଯେ କାଁ ହେଲା ଯେ ଇ ଜାଗାରେ ବସିଛନ୍। ଆଜ୍ଞା, ଇହାଦେ ଆମେ ଦେଖୁଥିଲୁ ଆପଣ ଅନେକ ଟାଇମ ହେଲାନ ମାନେ ବିଇଓ ସାର୍ଙ୍କ ସାଙ୍ଗେ ବି ଆଲୋଚନା କରୁଛନ୍। ଛୁଆ ମାନେ ବାହାରେ ବସିଛନ୍, ସେମାନେ ଭିତରେ ବସବାର କଥା, ଖରା ହେଇଗଲାନ, ଇହାଦେ ସମୟ ହେଇଗଲାନ 1, ଫେର୍ ବି ଆପଣ ଛୁଆ ମାନଙ୍କୁ ନେଇକରି ବାହାରେ ବସବାର କାରଣଟା କାଣା ରହିଛି? ପରିଚୟ ଦେଇକରି କହିବେ। ସାର୍, ମୁଁ ଭାଗ୍ୟ ମହାକୁର, ଫଟାମୁଣ୍ଡାର। ଆମେ ବିଇଓ ସାର୍କୁ କମ୍ପ୍ଲେନ୍ ଲିଖିତ ଆକାରେ ଦେଇଛୁଁ, ଦେଇଥିଲୁ। ବର୍ତ୍ତମାନ ବି ବହୁତ ବଲାଙ୍ଗୀର ତକ୍ ବି ଗଲୁ, ଆଜି ତକ୍ ନେଇ ଶୁଣଲା। ଉତରେ ଆମର କାଣା କି ବହୁତ ଦୁର୍ନୀତି ସ୍କୁଲ ହଉଛି, କଲର୍ ଠିକ୍ ବର୍ଷକେ ବର୍ଷ ନେଇ ହେବାର୍, କଂକ୍ରିଟ ବି ଠିକ୍ ହିସାବେ ନେଇ ହେବାର୍, ଯେନ୍ ସ୍କୁଲ ମରାମତି ହେବାର୍ କାମ ସେଟା ବି ନେଇ ହେବାର୍, ସ୍କୁଲ ଭିତରେ ଚେୟାର ଫେୟାର ଅନେକ ଧନ୍ଦା ଯାଣା ବି ଆସୁଥିବା ସେଟା ବି ନେଇ ଆସୁଛେ। ସେଥିର୍ ଲାଗି ଆମେ କମିଟି ବି ଗଠନ ଯେନ୍ଟା କରିଛନ୍, ମନମାନି କରିଛନ୍, ତାଙ୍କର ପିଲା ଛୁଆ ନେଇନ। ଆର୍ କମିଟିରେ ଆଜି ଘର ତକ୍ 7 ବର୍ଷ ହେଇଗଲାନ, 7 ବର୍ଷ ହେଲାନ, ତାର୍ ପରେ ବି ମାଷ୍ଟରକୁ ବି ଜଣାନୁ, କମିଟି ଗୁଟେ ନୂତନ ଗଠନ କରୁନ୍, ସେଟା ବି ନେଇ ଶୁନଲେ। ତାର୍ ପରେ ବିଇଓ ସାର୍କୁ ବି ଆମେ ଜଣେଇଥିଲୁ, ସେଟା ବି ନେଇ ଶୁନଲେ। ଆଜି ଘର ତକ୍ ଆମେ ସେଥିର୍ ଉତାରୁ ଆମେ କାର୍ଯ୍ୟାନୁଷ୍ଠାନ ଗ୍ରାମବାସୀ ଏକ ହେଇ ସ୍କୁଲକୁ ତାଲା ଦେଇଛୁ। ମାନେ ମୁଖ୍ୟତଃ ଆଜି ଯେନ୍ ଛୁଆ ମାନେ ବାହାରେ ବସିଛନ୍, ତାର୍ କାରଣଟା କାଣା ରହୁଛି? ମୁଖ୍ୟତଃ ଯଦି ଦେଖବେ ବୋଇଲେ ଯେନ୍ତା କି ଆପଣଙ୍କର ମାନେ ବିଲ୍ଡିଂ ଠିକ୍ ହିସାବେ ବନି ନାଇଁ ପାରବା, ସେଥିଲାଗି ବୋଲିକରି ଆପଣ ଅଧିକାରୀ ମାନକେ କହି ଯାଇ ପାରବେ, ବିଡିଓ ସାର୍ଙ୍କର ପାଖକେ ଯାଇ ପାରବେ, ଆର୍ ତାଙ୍କୁ ଦେଇ ପାରବେ। ଛୁଆ ମାନଙ୍କୁ କିନ୍ତୁ ବାହାରେ ବସେଇ ଦେଇ କରି ମାନେ ଏତେ ମାନେ ଏଇଟା କରବାର କାରଣଟା କାଣା ରହିଛି? ନାଇଁ, ଛୁଆ ମାନଙ୍କୁ ବାହାରେ ବସେଇଛୁ, ଠିକ୍ କଥା, ଛୁଆ ମାନଙ୍କର ଦାୟିତ୍ୱ ନେଇଛୁ ଆମେ ବି। ଆମେ ପାଣି ଫାଣି, ବିସ୍କୁଟ, ମିକ୍ସଚର ସବୁ ଯୋଗାଯୋଗ କରି କରି ବସେଇଛୁ, ଠିକ୍ ହିସାବେ ବସେଇଛୁ। ନାଇଁ, ମାନେ ମୁଇଁ ଆପଣଙ୍କୁ ଜାଣବାର ଲାଗି ପହଲା ଚାହିଁମି, ଇ ଯେନ୍ ଛୁଆ ମାନଙ୍କୁ ବସେଇଛନ୍, ଆପଣ ନିଜେ ବସେଇଛନ୍ କି ଛୁଆ ମାନେ ନିଜର ହିସାବେ ବସିଛନ୍? ସ୍କୁଲ ବନ୍ଦ ହେଇଛେ, ନିଜର ହିସାବେ ଆସି। ସ୍କୁଲ କେନ୍ ମାନେ ବନ୍ଦ କରିଛନ୍? ଗାଁର ଲୋକ ସମସ୍ତେ? ଗ୍ରାମ ଲୋକ ସମସ୍ତେ ବନ୍ଦ କରିଛନ୍। ଯେନ୍ତା କି ଆପଣ କହିଲେ ଇନଫ୍ରାଷ୍ଟ୍ରକ୍ଚରର କଥା, ସେଟା ଯେ ଜାନବା ସେତେ ଭଲ କରି ବନା ହେଲା, ନାଇଁ ବନା ହେଲା, ସେଥିରେ ବିଇଓ ସାର୍ଙ୍କର ତ କିଛି ଅସୁବିଧା ନାଇଁ ହେବାର କଥା, ସେ ଜାଣବେ ଭେଲ। ନାଇଁ, ସେଟା ତ ଠିକ୍ କଥା ସାର୍, ରିପେୟାରିଂଟା ଆସୁଛେ, ବନି ଯାଛେ ସ୍କୁଲ, ସ୍କୁଲଟା ଖରାପ ହେତେ ଯାଉଛେ, ଏଟା ରିପେୟାରିଂର ଯେନ୍ ଫଣ୍ଡ ମାନେ ଆଉଛେ, ରିପେୟାରିଂ ହେବାର କଥା, ଆମେ ସ୍କୁଲ ବନବାର କଥା ନି କହିବାର ସାର୍, ସ୍କୁଲ ରିପେୟାରିଂ ହେବାର କଥା, କଂକ୍ରିଟ ଠିକ୍ ହିସାବେ ହେବାର କଥା, ସ୍କୁଲ ମରାମତି ଠିକ୍ ହେବାର କଥା, ସେ ଆଡ଼ଟା ଦେଖି ଦଉନ୍, ପୁରା ବହୁତ ଜବଡ଼ା ରହୁଛେ, କଲର ବି ଠିକ୍ ହିସାବେ ବର୍ଷକ ବର୍ଷ ନାଇଁ ହେବାର, ସ୍କୁଲରେ ସୁବିଧା ଯେନ୍ଟା ହେବାର କଥା ସେ ସୁବିଧା ନାଇଁ ପାଇ ପାରବାର। ଆର୍ ବୋରିଂ ଯେନ୍ଟା ଖୁଦା ହେଇଥିଲା, ବୋରିଂ ଭିତରେ ମଟର ପକେଇଦେଲେ, ମଟରରେ ଗୁଟେ ଆର୍ଥିଂରୁ କରେଣ୍ଟ ବାହାରିଲା, ଛୁଆ ଗୁଟେ କେ ବି ଧରିଥିଲା, ସେ ଛୁଆ ବହୁତ ଆଘାତ ହେଇଯାଇଥିଲା ତିନି ଚାରିଟା। ସେଥିର୍ଲାଗି ବହୁତ ଦୁର୍ନୀତି ହଉଛେ, ସେ ଦୁର୍ନୀତିକେ ଆମର ଗାଁର ଲୋକ ସହି ନାଇଁ ପାରବା। ଆଜ୍ଞା ମାନଙ୍କର ସାଙ୍ଗେ ଅଧିକା ଆଲୋଚନା କରବା। କାଣା ହେଇଛେ ସାର୍, ମୁଖ୍ୟତଃ ଘଟଣା ଟିକେ ଆମେ ବୁଝବାଟା ଟିକେ ମାନେ ଏଟା ହଉଛେ, ଯେହେତୁ ଛୁଆ ମାନେ ବାହାରେ ବସିଛନ୍, ବିଇଓ ସାର୍ ଇ ଜାଗାକେ ଆସିଛନ୍, ଆଉ ସମସ୍ତେ ଇ ଜାଗାରେ ସ୍କୁଲକେ ବନ୍ଦ କରିଦେଲେ। କିନ୍ତୁ ଯଦି ଦୁର୍ନୀତି ହଉଛେ ବୋଇଲେ ସେଇ ଜିନିଷଟା ଆଉ ଅଲଗା ମାଧ୍ୟମରେ ବି କରାଯାଇ ପାରବା। କିନ୍ତୁ ଇ ଜାଗାରେ ଯେହେତୁ ଏନ୍ତା ସବୁ ବସିଛନ୍, କାରଣ କାଣା ରହିଛି? ପରିଚୟ ଦେଇକରି। ଆଜ୍ଞା, ମୋର୍ ନାଁ ହେଲା ଦୁଷ୍ମନ୍ତ ଭଏଁସଲ, ମୁଇଁ ଫଟାମୁଣ୍ଡାରୁ କହୁଥିନି। ଆମେ ତାଲା ମାରବାର୍ କଥା ଆଜ୍ଞା, ଆମର୍ ଗାଁରେ ଶିକ୍ଷାଗତ ଟୋଟାଲି ନାଇଁ ହେଇପାରବାର୍। ଆମେ ଛୁଆମାନକେ ଏତ୍କେ 8 କ୍ଲାସ୍, 9 କ୍ଲାସ୍ ପଢ଼ଲା ଲୋକମାନକେ ବି ପଢ଼େଇ ଦେଖୁଛନ୍, ନା ବହି ପଢ଼ି ପାରୁଛନ୍, ନା ABCD A ରୁ Z ତକ୍ ପଢ଼ି ପାରୁଛନ୍, ନା ଅ ରୁ କ୍ଷ ତକ୍ ପଢ଼ି ପାରୁଛନ୍। ସେ କାରଣ ଲାଗି ଆମେ ଦେଖନୁ, ଆର୍ ଭଲ୍ସେ ଇନେ ଦୁର୍ନୀତି ଚାଲୁଛେ ବେଲେ ଦୁର୍ନୀତି ଆର୍ କାଣା, ଖାଏବା ଲାଗି ଭଲ୍ସେ ମାଷ୍ଟର ନି ଦେବାର୍, ଭଲରେ ଇଟା ଶିକ୍ଷାଗତ ନି କରବାର୍, ସେ କାରଣ ଲାଗି ତ ଆମେ ଛୁଆମାନକେ ସବୁ ଆନ୍ନୁ, ଆରୁ ଆମେ ଲାଷ୍ଟକେ ହେଇକରି ଆମର୍ ଗାଁ ଗ୍ରାମବାସୀ ସବୁ ତାଲା ମାରିଛୁଁ ଇଟା ସ୍କୁଲକେ। ମୁଖ୍ୟତଃ ଯଦି ଦେଖାଯିବା ବୋଇଲେ ସ୍କୁଲଟା ଭଲ ହିସାବେ ପରିଚାଳନା ନାଇଁ ହେବା। ହିସାବେ ପରିଚାଳନା ହିଁ ନାଇଁ। ପରିଚାଳନା ନାଇଁ ହେବାର କାରଣଟା କାଣା? ଟିକେ ଭିଜିଟ କରୁନ୍ ସାର୍, ଯଦି କେନ୍ ଛୁଆ ପଢୁଛେ କି ନାଇଁ ପଢୁଛେ, ଆପଣ ଭିଜିଟ କରୁନ୍। ମୁଇଁ ବି ତ ସ୍କୁଲକେ ନାଇଁ ପଢି ଯାବା, ମୁଇଁ ଛୁଆମାନଙ୍କର ଯେନ୍ କଥାବାର୍ତ୍ତା ଶୁନନି, ସେ କାରଣ ଲାଗି ଇଟା ଗ୍ରାମବାସୀ ଏକ ହେଇକରି ତାଲା ମାରା ହେଇଛେ। ଆପଣଙ୍କର ସ୍କୁଲ କମିଟି ରହିଛେ? ହଁ, ସ୍କୁଲ କମିଟି ରହିଛେ ସାର୍। ସ୍କୁଲ ଯେନ୍ଟା କମିଟି ରହିଛେ, ସେନେ ଆଛେ 70 ବର୍ଷ ବୁଢ଼ା, ଆର୍ ଯିଏ କି ସେନେ ଇଟା 70-80 ବର୍ଷ ବୁଢ଼ା ମାନେ ସବୁ ଆଛନ୍ କମିଟିରେ। ଆମ ଗାଁ ଲୋକେ ବି କମ୍ ସେ କମ୍ ଡାକି କରି ସେ କମିଟି କରବା କଥା, କାହାକେ ବି ନାଇଁ ଡାକି କରବା। ଯେ କି କମିଟିରେ ଆଛେ, ତାକେ ପଚାରଲେ ବି ଆମେ ସେନେ କମିଟିରେ ଆମେ ବି ଆଛୁଁ କି ନାଇଁ ଯେ ଜାନି ନାଇଁ ପାରବା ବୋଲଛନ୍। ସେ ଯେନ୍ ମେମ୍ବର ମାନେ ବି କମିଟିରେ ଅଛନ୍, ସେମାନେ ବି ଟୋଟାଲ ଜାନି ନାଇଁ ପାରବା ଯେ ଆମେ କମିଟିରେ ଅଛୁଁ କି ନାଇଁ ଅଛୁଁ। ତାକେ ପଚରି ଗଲେ ଆମକେ ବି କେନ୍ତା ରଖିଦେଇଛେ, ଆମେ ବି ନାଇଁ ଜାନି ପାରବା ବୋଲଛନ୍। ନାଇଁ, ଦେଖ, ଇ ଜାଗାରେ ମୁଇଁ ଆପଣଙ୍କୁ ପହଲା ତ ମାନେ କ୍ଲିୟର କରୁନ୍ ବୋଲି କହୁଛେ, ଯେହେତୁ ବିଇଓ ସାର୍ ଇ ଜାଗାକେ ଆସିଛନ୍, ତାର ଆସବାର କାରଣଟା ଗୁଟେ ଅଲଗା ରହିଥିବା, ବୁଝିପାରିଲେ କି ନି? ଆଉ ଇ ଜାଗାକେ ଦେଖୁନ୍, ଯଦି ଇନଫ୍ରାଷ୍ଟ୍ରକ୍ଚରର କଥା ରହୁଛେ ବୋଲେ ସେଟା ଅଲଗା ଡିପାର୍ଟମେଣ୍ଟ ବୁଝସି। ଯଦି ଦେଖବେ ବୋଲେ ସ୍କୁଲର କଥା ହଉଛେ, କିନ୍ତୁ ସେଥିରେ ଜେଇ ଜାଣବା, ସେଇ ଅଧିକାରୀ ମାନେ ଜାଣବେ, ଯେନ୍ ଠିକା ନେଇଥିଲା ସେଇ ମାନେ ବୁଝବେ। ହେଲେ ଛୁଆ ମାନେ ଯେନ୍ ମାନେ ଇଆଡ଼େ ବସିଛନ୍, ଇ ଯେନ୍ ଗୁଟେ ଅନିୟମିତତା ହଉଛି, ଇ ଜିନିଷକେ ନେଇକରି କାଣା କହିବେ? ଆମେ ସାର୍ ଟୋଟାଲି ଆମର ଛୁଆ ପିଲା ଏଜୁକେସନ ଲାଗି ଆମେ କମ୍ ସେ କମ୍ 1ରୁ ଦଶମ ତକ୍, ଅଷ୍ଟମ ତକ୍ ପଢ଼ଲେ ତ ଆଗକେ ଭଲ୍ କରି ସେ ପିଲା ପଢ଼ି ଜାନବା। 1ରୁ 10 କ୍ଲାସ୍ ତକ୍ ଯିବା ବେଲେ 10 କ୍ଲାସ୍ ଆଗକେ କାଣା ପଢ଼ି ପାରବା ଆରୁ? ସେ କାରଣ ଲାଗି ଆମେ ଦେଖନୁ ଛୁଆ ପିଲା ଆମର ଗାଁକେ ଯାଉଛନ୍, ବହି ପଢ଼ି ଦେଖଲେ ନି, କିଛିଟା ଗୋଟେ କରି ଦେଖଲେ ବେଲେ ନି, ନା ହରଣ ଗୁଣନ କିଛି ଟୋଟାଲି ନି ଜାନବାର୍। ମାନେ ଏଜୁକେସନଟା ଠିକ୍ ନାଇଁ ରହବା। ବିଇଓ ସାର୍ଙ୍କର ପାଖେ ଆପଣଙ୍କର ମୁଖ୍ୟତଃ ଦାବି କାଣା ରହିଛି? ବିଇଓ ସାର୍ଙ୍କର ପାଖେ ଆମେ ଜଣେଇଛୁଁ ଯେ ସାର୍, 2021 ତକ୍ ଇଟା ଚାଲିଛେ, 2021ରୁ ଆମେ ଇ ସ୍କୁଲକେ ଦୁର୍ନୀତି ହେଇଛେ ବୋଲିକରି ତଦନ୍ତ କରାହଉଛେ। ସେଥିର୍ ପଦକ୍ଷେପ ଆଜକେ 2026 ହେଲାନା, ସେଥିର୍ ପଦକ୍ଷେପ ନି ପାରବା। ଇଟା ଦେଖୁନ୍, ଇଟା ବିଇଓ ଲେଖିଦିଛନ୍। ଆର୍ ଇଟା ଦେଖୁନ୍, ଇଟା ଡିଓ ଲେଖିଦିଛନ୍ ଯେ, ଇଟା ଡିଓ ଲେଖିଦିଛନ୍, ଇଟା ତାର୍, ଇଟା ଦେଖୁନ୍, ଜିଲ୍ଲା ଶିକ୍ଷା ଅଧିକାରୀ ବଲାଙ୍ଗୀର ଡିଓ ବି ଲେଖିଛନ୍, ଏଥି ତାର୍ ପଦକ୍ଷେପ ନିଆ ହବା ବୋଲିକରି। ଏତ୍ ତକ୍ କିଛି ତାର୍ ପଦକ୍ଷେପ ହିଁ ନାଇଁ ନେବାର୍ ଇଟା। କାଣା ଗୋଟେ ସ୍କୁଲର ମାନେ ଡ୍ରେସ୍ କେବେ ନାଇଁ କରି ଇହାଦେ ଗୋଟେ ଆଲୋଚନା କରାଯାଉଥିଲା, ହେଡମାଷ୍ଟର ଆଜ୍ଞା କାଣା ଫିରେଇ ଦିଅ ବୋଲି କହୁଛନ୍, କାଣା? ଯେ ହେଟା ସାର୍ ସେ ଛୁଆକେ ପଚରୁନ୍, ମତେ ପଚାରଲେ ଜାନମି। କାଣା ହେଇଛେ? ସେ ଛୁଆକେ ପଚରୁନ୍ ଯେ ସେ ଛୁଆ କାଁଥିର୍ ଲାଗି ସେ ଛୁଆକେ ସେ ଫିରେଇ ଦେବୁ ବୋଲିକରି ସେ କହୁଛେ, ସେ ଛୁଆ କହେବା, ମୁଇଁ କହେଲେ ବି ତ ନାଇଁ ହୁଏ ସାର୍। ଫିରେଇ ଦିଅ ବୋଲି କହୁଥିଲେ? ସେ ଛୁଆକେ ପଚରୁନ୍ ଆପଣ। ନିହାତି ସେଇ ଛୁଆ ସାଙ୍ଗେ ବି କଥା ହେବା ଲାଗି ଚେଷ୍ଟା କରମା। ସେ ଛୁଆ ମତେ ପଚାରଲେ ମତେ କହେବେ ଯେ ଦୁସରା ଲୋକ ଏଇଟା ଅନୁମାନିକ କହିଦେଲା ବୋଲବେ। ହଁ, ମା ମାନେ ବି ଅଛନ୍, ତାଙ୍କର ସାଙ୍ଗେ ଅଧିକା ଆଲୋଚନା କରମା। କାଣା ହେଇଛେ, ତମେ ଯେନ୍ ଇ ଜାଗାରେ ମାନେ ସମସ୍ତେ ଧାରଣା ଦେଇଛ? ଟିକେ, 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 ଟିକେ। ମା, ଟିକେ କହେମି। ସାର୍, ଆମେ ଯେନ୍ତା ଦାବି କରି ଯାଉଛୁଁ ଯେ ଗୁଟେ ଶିକ୍ଷକ ଏ ଗାଁରେ ପୁରା ରିଟାୟାର୍ଡ ହେବା ତକ୍ ରହେବାର କଥା କି 5 ବର୍ଷ, 7 ବର୍ଷ ଚେଞ୍ଜ ହେବାର କଥା? ହେବାର କଥା। ହଁ, ସେଟା ତ ଆମେ ଏତ୍କେ 12-15 ବର୍ଷ ହେଲାନା ସାର୍, ସେଟାକେ ଟ୍ରାନ୍ସଫର କରବାର୍ ଲାଗି ବି ଚାହୁଁଛୁଁ ଯେ 2021ରୁ ଚାହୁଁଛୁଁ, ହେଲେ ସେ ବିଓ ପଇସା ଖାଇକରି ତୁମ୍ ପଡୁଛେ କି ଡିଓ ପଇସା ଖାଇକରି ତୁମ୍ ପଡୁଛେ, ସେଟା ଆମେ ବି ନାଇଁ ଜାନି ପାରବାର୍ ସାର୍। ଆମର୍ କଥାକେ ଅଣଦେଖା କରୁଛେ। ଏଥିକେ ଯେନ୍ଟା ଏବା ସରକାର ମୋହନ ମାଝୀ ପାରି ଭିଜିଟ କରି ଆସୁନ୍ ଯେ ଜାନବେ ଆମର୍ ଏ ଓଡ଼ିଶା, ଏ ଆମର୍ ଗାଁ ଗହଲିରେ କେନ୍ତା ପରିସ୍ଥିତି ଚାଲୁଛେ ଯେ। ବିଓ ସାର୍ ଇ ଜାଗାକେ ପହଞ୍ଚିଛନ୍, ସମସ୍ତେ ପହଞ୍ଚିଛନ୍। ଆସୁନ୍, ବିଓ ସାର୍ଙ୍କ ସାଙ୍ଗେ ବି ଟିକେ କଥା ହେମା, କାଏଁ ହେଲା କି ବିଓ ସାର୍ ଅଛନ୍, ତାଙ୍କର ସାଙ୍ଗେ ଟିକେ ଆଲୋଚନା କରମା। ଛୁଟିଆ ବାଇଟ୍‌ଟେ ଦଉନ୍ ସାର୍, ଯେ ଆକ୍ଚୁଆଲି କାଣା ହୋଇଛି? ନାଇଁ, ନାଇଁ, ଏଟା ଆଜ୍ଞା ମୁଁ କହିଲି ଆପଣଙ୍କୁ। ଧର୍ମି କାଣା ହେଲା ଆଜ୍ଞା? ଶୁଣୁନ୍, ମୋର୍ କଥା ଶୁଣୁନ୍। ଏଟା ଆପଣ ଯଦି ମିଟିଂ କରବେ, ମିଟିଂରେ ଆପଣ ଏସଏମସି ଆଉଥରେ ଗଠନ କରବେ ସେ ଜାଗାରେ। ନାଇଁ କରୁନ୍, ଝଗଡ଼ା କଲେ ନାଇଁ କରୁନ୍, କାଇଁ ଆମେ ବି ଦୁନିଆ କଥା ସବୁ ବିରୋଧରେ ଏଟା କରୁଛନ୍ ଆଜ୍ଞା, ଆର୍ କିଛି ନାଇଁ। ଆମେ କାଁ କଥା ହେଲେ କହୁଛୁ? ଦେଖୁନ୍, ଇନ ଝାମେଲା ହଉଛନ୍ ଖାଲି, ତା ଛଡ଼ା କିଛି ନୁହେଁ। ସେ ବିଓ ସାର୍ଙ୍କର ସାଙ୍ଗେ କଥା ହେମୁ ବୋଲିକରି ଆମେ ଚାହୁଁଛୁ, କିନ୍ତୁ ସେହି ସମସ୍ତେ ଇହାଦେ ତାକର ତାକର ଭିତରେ ଝଗଡ଼ା ଲାଗୁଛନ୍, କିଏ ନୁନିଆ ମାଛ ଚୁରେଇ କରି ଖାଉଛେ, କିଏ କାଣା କରୁଛେ ବୋଲିକରି ସେହି ମାନେ ଝଗଡ଼ା ଲାଗୁଛନ୍ ତାକର ତାକର। ସାର୍, ଆକ୍ଚୁଆଲି କାଣା ରହିଛି ତାଙ୍କର କଥା ତ ଆମେ ଟିକେ ବୁଝି ନାଇଁ ପାରଲୁ, ଆପଣ କେତେ ଦୂର ତକ ବୁଝିଛନ୍ ଟିକେ ଠିକ୍ ହିସାବେ? ସେମାନେ ତାଙ୍କ କହୁଛନ୍ କି ଏସଏମସି ରଟା ଯେନ୍ ଅଛେ, ଏସଏମସି ତାର ବର୍ତ୍ତମାନ ଯେନ୍ ଆଡଭର୍ଟାଇଜମେଣ୍ଟ ବାହାର କରିଥିଲା ଶିଶୁ ବିକାଶ, ଏଟା ଠିକ୍ ନାଇଁ ବୋଲିକିନା ଅଭିଯୋଗ କରିଥିଲେ। ତ ଆମେ ଦେଖିଲୁ ଯେ ଯେନ୍ ଟାଇମରେ ଏସଏମସି ରେ କରାହେଲା, ସେ ଟାଇମରେ ତାଙ୍କର ହାତରେ ପୋର୍ଟଫୋଲିଓ ନାଇଁ ଥାଏ, ମାନେ କୋରମ୍ ନାଇଁ ହେଇଥାଏ। ତ ହେଥିଲାଗି ଆମେ କାଁ କଲୁ, ସେ ଆଡଭର୍ଟାଇଜମେଣ୍ଟ ରଦ୍ଦ କରିଦେଲୁ। ଆଉ ନୂଆ ଏସଏମସି ଫର୍ମେସନ ହେଲେ ସେମାନେ ହେବା ବୋଲି ଆମେ କହିଛୁ ସେ ଜାଗାରେ। ଆଉ ଲିଖିତ ଆକାରରେ ଜଣେଇଛୁ ସେ ଜିନିଷ। ତ ସେଥିଲାଗି ସେମାନେ ଏଟା କରୁଛନ୍। ଖାଲି ସିମ୍ପଲ ସା ସେଟା ରହିଛି କି ସାର୍, ଇହାଦେ କହୁଛନ୍ କି ଖାନା ଠିକ୍ ହିସାବେ ଦିଆ ନାଇଁ ହେବା, ପାଠ ଠିକ୍ ହିସାବେ ପଢା ନାଇଁ ଯିବା, ସ୍କୁଲ ହେଡମାଷ୍ଟରକେ ନେଇକରି ଗୋଟେ ଅଭିଯୋଗ କରୁଛନ୍ ଯେ ସେ ଛୁଆର ଡ୍ରେସକେ ଫିରେଇ ଦେବା ଲାଗି କହୁଛନ୍। ନାଇଁ, ନାଇଁ, ହେଟା ତ ମୁଇଁ କହି ନାଇଁ ପାରେ। ଯେନ୍ ଯେନ୍ ଅଭିଯୋଗ ଲେଖି ଯାକ ଦେଇଛନ୍, ସେ ଅଭିଯୋଗର ତଦନ୍ତ କରିଛନ୍। ତଦନ୍ତ ରିପୋର୍ଟ ଆମକୁ ଦେଇଛନ୍ 31 ତାରିଖ ଦିନ। ଆଉ ତାର ଉପରେ କାର୍ଯ୍ୟାନୁଷ୍ଠାନ ନେମୁ ସେ ଜାଗାରେ। ତଦନ୍ତ ରିପୋର୍ଟ ଦେଇଛନ୍ ଆମକୁ। ମାନେ ସେମାନେ ଦେଇକରି ଇହାଦେ ଖୁବ୍ ଦିନ ବିତି ଗଲାନ, କିନ୍ତୁ ଫିର୍ ବି କାର୍ଯ୍ୟାନୁଷ୍ଠାନ ନାଇଁ ହେବା ବୋଲୁଛନ୍। ଖୁବ୍ ଦିନ ନାଇଁ। ମୁଁ ଚାହୁଁଛି ଆପଣଙ୍କ ତଦନ୍ତ ରିପୋର୍ଟଟା ଆମର 31 ତାରିଖ ହିଁ ପାଇଛୁ ସେ ଜାଗାରେ। ତାର ମାନେ ଆସିଥିଲେ 29 ତାରିଖ, ରିପୋର୍ଟ ଦେଇଛନ୍, ତାର କାର୍ଯ୍ୟାନୁଷ୍ଠାନ ନେମୁ। ଫାର୍ଷ୍ଟ ଫେଜ୍ ହିସାବରେ ଯେନ୍ଟା ଆମେ ବହୁତ ଇମ୍ପୋର୍ଟାଣ୍ଟ ଥିଲା ଶିଶୁ ସେବିକାଟା, ତ ସେଟା ଆମେ କରିଦେଇଛୁ ସେ ଜାଗାରେ। ଏ ନୂଆ ଏସଏମସି ହେଲେ ଯାଇକିନା ସେଟା ତାପରେ ଆଡଭର୍ଟାଇଜମେଣ୍ଟ ଦେବେ ସେମାନେ। ଆଚ୍ଛା, ଆପଣ ଏ ସବୁ ଜିନିଷ ବୁଝେଇ ସାରିଲେନ, ବୁଝାଲା ପରେ ସେମାନେ କାଣା କହୁଛନ୍? ବୁଝା ହେଲା ପରେ ସେମାନେ ମାନନା, ଆମେ ତ କହିଛୁ ଯେ ତାଙ୍କୁ ଏଚଏମ୍ ଟାଇମଟେ ଦେବେ, ସବୁ ଯେନ୍ ପିଟିଏ ଯେହେତୁ ଆପଣଙ୍କର ପ୍ୟାରେଣ୍ଟ ପିଟିଏ ଦରକାର ହେବାର ଲାଗି, ତ ଗାଁ ବାଲେ ବସଲେ ତାପରେ ମିଟିଂ କରୁ, ତାପରେ ଏସଏମସି ରେ ସେମାନେ ଗଠନ କରୁ ସେ ଜାଗାରେ। କାଣା ହେଇଛେ ତମେ ସମସ୍ତେ? ମୋର୍ ଭାଞ୍ଜି ଗୁଟେ ପାଠ ପଢି ଯାଉଥିଲା, ହେଇଥିଲା। ଯେ ସେ ଲୋକ୍ ସଙ୍ଗର ଲୋକ୍ ଗୁଟେ ପଢି ପଢି ହେନ୍ତି କରି ଆନ୍ଧ୍ରାକେ ଇଟ୍ ପିଟି ଯାଇଥିଲା। ପଚରାଲା, ସେ ବଡ ଲୋକ୍ ଗୁଟେ ହେଇଥିଲେ, ଭିଡ କେ ପଚରାଲେ ଯେ ସେ ଛୁଆ ବଲା ନାଇଁ ଗୋ, ସେ ମୋର୍ ସଙ୍ଗର ଲୋକ୍ ତ ଆନ୍ଧ୍ରାକେ ଇଟ୍ ପିଟି ଯାଇଛେ, ନାଇଁ ଏ ବେଲେ। ହେନ୍ତି ବେଲାକେ ପଛେ ନା ସେ ଲୋକ୍ ପଲେଇ ଗଲାକେ ହେଡମାଷ୍ଟର ସେ ଦିଦି ଗୁଟେ ପିଟଲା ଗୁଟେ ଚାପଡ଼। ତୁଇ କାହିଁ କହିଦେଲୁ ହେନ୍ତି ବୋଲି କରି ବେଲେ। ଆର୍ ହେଡମାଷ୍ଟର ବେଲେ, ଏଇ, ତୁଇ କହିଦେଲୁ, ମୁଇଁ କେତେ ଟଙ୍କା ମାରୁଥିନି ବି ନାଇଁ ମାନଲୁ, କହିଦେଲୁ, ତୁଇ ମୋକେ ଟଙ୍କା 600 ଆନି ଦିବୁ, ଆର୍ ସେ ପେଣ୍ଟ ସାର୍ଟ ତୁଇ ନିବୁ, ଆର୍ କାଲକେ ଠାରୁ ପଢି ନାଇଁ ଆଇବୁ ବେଲେ କହେଲେ ହେଡମାଷ୍ଟର। ହଁ, ସେ ଛୁଆକେ। କେନ୍ ଛୁଆକେ? ସେ ଛୁଆ ମୋର୍ କାନ୍ଦି କାନ୍ଦି ଭାଗଲା, ମୋର୍ ଭାଞ୍ଜି ଲାଗ୍ସି ନା ଏଇଛି। ହେନ୍ତି ବେଲା। ଦେଖୁନ୍, ଇ ପ୍ରକାର ଅଭିଯୋଗ ମାନେ ହଉଛି। ହେନ୍ତି କରବାର୍ ଯାଇକେ, ହେନ୍ତି କରବାର୍ କଥା କେ ହେଡମାଷ୍ଟର କରି ହେଇକରି? ହଁ। ଆର୍ ସେ ଦୁଇ ପହର ସେ ମୁଡ଼ା ଝୋଲ୍, ଦେଖ, ଯେନ୍ ବି ଯାଇଛେ, ଆମେ ମୁଡ଼ା ଝୋଲ୍ ନାଇଁ ଖାଉଁ ବେନୁ, ବୋଲିକେ ଭାଗି ଯାଉଛନ୍। କେନ୍ ଆମେ ବା କୋରଚଉଲ୍ ପେନ୍ ଥିର୍ କେ ଦେଛନ୍ ନା, ନାଇଁ ମାଷ୍ଟର ମାନେ ସୁଆ ସୁଆ ଡାକେସନ୍ ଗୋ, ଉଲ୍ଟା ସିଧା ଆମକେ ପେନ୍ ଗାବି ଦେସନ୍, ସେ ଲୋକ୍ ଭାଗୁଛନ୍। ହେନ୍ତି ଦୁର୍ନୀତି ଥି କରିଛନ୍ ଆଜ୍ଞା। ନିହାତି ଦେଖୁନ୍, ଏଇ ଜାଗାରେ ମାନେ ଅନେକ ଅଭିଯୋଗ ରହିଛେ, ଗୁଟେ ଅଭିଯୋଗ ନାଇଁ ସେ, ଅନେକ ଅଭିଯୋଗ ରହିଛେ। ସ୍କୁଲରେ ଅନିୟମିତତା ଦେଖବାର୍ କେ ମିଲୁଛି। ଆଉ ଯେହେତୁ ଆଜ୍ଞା ମାନଙ୍କର ଗୁଟେ ଅଭିଯୋଗ ରହୁଛି ଯେ ସ୍କୁଲ କମିଟି ହିଁ ଠିକ୍ ଠାକ୍ ନାଇଁ ଚଲବା, ଯେନ୍ଥି ଲାଗି ବୋଲିକି ସ୍କୁଲ କମିଟି ନୂଆ ଫର୍ମେସନ ହେବାର ଜରୁରୀ ହେ। ଆଉ ସେଇ ହିସାବେ ବଢିଆ ହିସାବେ କରାଯିବାର କଥା। କିନ୍ତୁ ଇହାଦେ ଦେଖୁନ୍, 1 ବାଜି ଗଲାନ ସମିଆ, ଛୁଆମାନେ ବସିଛନ୍ ଇ ଜାଗାରେ, ବାହାରେ ବସିଛନ୍, ଖରା ହେଇଗଲାନ, ଏମାନେ ଖାଇଲେ ନାଇଁ ଖାଇଲେ କାଣା ହେଇଛି କିଏ ଜାଣେ, କିନ୍ତୁ ସ୍କୁଲ ଡ୍ରେସରେ ରହିଛନ୍, ସ୍କୁଲ ଭିତରକେ ନାଇଁ ଯିବା, ସେମାନେ ବାହାରେ ଧାରଣା ଦେଇଛନ୍। ବିଇଓ ସାର୍ ବି ଆସିଛନ୍ ଇ ଜାଗାକେ, ପୋଲିସ ଅଧିକାରୀ ଆଜ୍ଞା ମାନେ ବି ଆସିଛନ୍, ଗାଁ ଲୋକଙ୍କୁ ବୁଝାବାର ଲାଗି ଚେଷ୍ଟା କରୁଛନ୍, କିନ୍ତୁ ଇହାଦେ ତକ୍ କିଛି ବି ସର୍ଟ ଆଉଟ ନାଇଁ ହେବାର ତାଲ। ସକାଲୁ ବସଲେ ଇହାଦେ ତକ୍ କିଛି ବି ହେଇ ନି ପାରବା ତାଲ। ଆପଣ ମାନେ ଜୁଡ଼ି ରହୁନ୍, ଆପଣଙ୍କୁ ଇନର ଖବର ଦେଖାମୁ ଯେ ଆଗକେ ଆକ୍ଚୁଆଲି ଇଟା କାଣା ରୂପ ନଉଛି ଜି। ବହୁତ ବହୁତ ଧନ୍ୟବାଦ।